ତ ଦେଖ, ଇଟା ଶାଢ଼ୀ, ଆଉର୍ ଇନେ ଇଟା ଜଏଣ୍ଟ କରା ହଉଛେ, ଆଉର୍ ଆମର୍ ଶାଢ଼ୀ ଯେନ୍ କାଟି ଦେଇଛୁଁ, ତାପରେ ଇ କଲର୍‌ର ଶାଢ଼ୀ ବୁନା ହେବା। ଆଉ ଇଟା ଧଡ଼ିଟା, ବ୍ଲାଉଜ୍ ଆଉ ଚିହ୍ନା, ଆର୍ ଇଟା ଦେହଟା। ଦେଖ, ଇଟା କମ୍ ବନ୍ଧା ହେଇଛେ, ସବୁ ଗଣ୍ଠିମାନ ଅଛେ। ଇଟା ଗଣ୍ଠିମାନ ଫେନେ କମ୍ ଧରିକି ଇଟାକେ ଫେନ୍ ଥିରରେ ଉଲାଗଲା, ଉଲି ଦେଇକି ପୁରା ଶୁଖେଇ ଦେଇକିରି ଇଟା ଫେନ୍ ଇନେ ଜଏଣ୍ଟ କରବାର୍ ଲାଗି ପଡୁଛେ। ହେଟା ଜଏଣ୍ଟ କରାହେଇଛେ। ତାପରେ ଇଟା ଆମେ ଶାଢ଼ୀ ବୁନମା। ଆର୍ ଇ ଶାଢ଼ୀ ଯାକର୍ ସବୁ ହେବା ଚାର୍ ଖଣ୍ଡ, ଚାର୍ ଖଣ୍ଡ ଶାଢ଼ୀର ସୂତା ହଉଛେ। ଆର୍ ଇଟା ଆର୍ ବୁନା ସୂତା ଆମେ ରଖିଛୁଁ କଣା କରିକି, ମୁଇଁ ଯେନ୍ ଦେସି ସେଟା। ଆଉର୍ ଏନ୍ତି କରି ଇଟା ପୁରା ପ୍ୟାକ୍ ହେଇଗଲେ ତାପରେ ଆମେ ଫେନ୍ ପଟାରେ ଗୁରେଇକରି ତନାସରା କର୍ମା। ଆର୍ ଇଟା ହଉଛେ ସେ ଧଡ଼ି ସୂତା, ଇନେ ଜଏଣ୍ଟ କରା ହେଇ ସାରିଲାନ। ଦେଖ, ଇନେ ଜଏଣ୍ଟ କରା ହେଇ ସାରିଲାନ। ଆର୍ ଦେହଟା ହଉଛେ ଇଟା। ଆଉ ଯେନ୍ ଧଡ଼ିର ସିଲିକ୍ ଯେନ୍ ଅଛେ, ସିଲିକ୍‌ଟା ହଉଛେ ସେଦେ ଜଏଣ୍ଟ କରା ସଇଲାନ। ମାନେ ଫନି, ଇଟାକୁ କହେସନ୍ ଫନି। ଏଟା ଫନି ଜୁରା ସଇଲାନ। କେତେ ପରିଶ୍ରମ କରାଯାଉଛେ। ଇନେ ସବୁ ଏନ୍ତିକିରି ଦିଆ ହେଇଥିସି, ଗୁଟେ ସପ୍ଟାକେ ଗୁଟେ ସୂତା। ଦେଖ, ଇନେ ଗୁଟେ ସପ୍ଟାକେ ଛନ୍ଦିନି ମରା ହେଇଥିସି, ମାନେ ଗଣ୍ଠାଲା ବାଗି ଟିକେ ହେଇଥିସି। ତାପରେ ଇନୁ ଦେଖି ଦେଖିକିରି ଇଟା ଯେତେଟା ସପ୍ଟା ଅଛେ ସେତେଟା ସୂତା। ଆର୍ ଇନେ ପୁରା ହଜାର ହଜାର ସୂତା ଅଛେ। ଇନୁ ବାରିକିରି ଇନୁ ଗୁଟ ଗୁଟ କିରି ଇନକେ ନେଉଛନ୍, ଇନେ ଯାଇକିରି ଜୁରା ହଉଛେ। ଦେଖ, ଇଟା ଗୁଟେ ସପ୍ଟା ଅଛେ, ଇଟା ଗୁଟେ ସପ୍ଟା ଅଛେ, ତ ଇଟା ଏତ୍କି ସୂତା। ଇଟା ଇନେ ଯେନ୍ ଏତ୍କି ସୂତା ଅଛେ, ଇଟାକୁ ଆମେ ଗଣଲେ 150ଟା କାରି ହେବା। 150ଟା କାରି ବୋଲେ ଗୁଟ ଗୁଟ କି ଗଣଲେ 150ଟା ସୂତା ହେବା। ଇଟା ଗୁଟେ ସପ୍ଟା, ଇଟା ଗୁଟେ, ଇଟା ଗୁଟେ, ଏନ୍ତି ଇଟା ସପ୍ଟା ଯାକର୍ ଅଛେ। ଆର୍ ଇନେ ଯେନ୍ କେତେ ହଜାର ସୂତା ଅଛେ, ଇ ସବୁ ଇନୁ ଗୁଟେ ଗୁଟେ କି ନେଇକିରି ଇନେ ଜଏଣ୍ଟ କରା ପଡ଼ବା। ଇନଟା ସଇଲାନ, ଆର୍ ଯୁଡ଼େ ଅଛେ, ଇ ସପ୍ଟାଟା ସରିଯିବା। ତାର୍ ପରେ ଦେଖ, ଇଟା ଜୁରା ଯିବା। ଆର୍ ଇଟା ସବୁ ସଇଲାନ। ଇ ଧଡ଼ି ସୂତାଟା ଇନେ ଜଏଣ୍ଟ କରି ସାରଲେନ। ଆର୍ ଇଟା ସିଲିକ୍, ଦେଖ କେତେ ଗେମାସିଂ ଦିଆଯାଇଛେ, କାରଣ ଇନେ ଚାଟି ହେଇଯିବା ବୋଲିକରି ଗେମାସିଂ ଦେଇଦେଲେ ଆଉ ନାଇଁ ହୁଏ ଚାଟି, ସେଥିର୍ଲାଗି। ତାପରେ ଆଖି ସୂତାଟା ପୁରା ଛୋଟ୍ ବୋଲେ ଗୁଟ୍ ଗୁଟ୍ କରି ବାର୍ଲା ବେଲ୍କେ ବଡ଼ ବଡ଼ ହେବା ବୋଲିକରି ବଲ୍‌ଟା ଜାଲି ଦେସନ୍। ଆର୍ ଜୁର୍ଲା ଇନେ ଜଏଣ୍ଟ କଲା ବେଲେ ଇ ବଲ୍‌ଟା ଜଲା ହେସି ଆଉ ବଢ଼ିଆ ଦେଖାଯାଏସି। ଆର୍ ଇନୁ ଗୁଟେ ଗୁଟେ କରି ଜୁର୍ବାକେ ପଡ଼୍ସି। ଦେଖ କେତେ କାଣା କାଣା ଲାଗିଛେ, ପଥରଟେ, ନରିଟେ, ହାର ବି ଦିଆଯାଏସି। ଇଟା ଇ ସୂତା ଆନିକିରି ଇ ସୂତା ଇନୁ ଗୁଟେ ଗୁଟେ କି ବାଲିକିରି ଇନେ ଜଏଣ୍ଟ କରବାର୍ ଲାଗି ପଡ଼୍ସି ଯେନ୍, ସେଟା ଇ ଖାର ଟିକେ ଟିକେ ଏନ୍ତିକି ଦେଇଦେଲେ ଖୁଜୁଡ଼ିଆ ହେଇଯିବା ହାତଟା ବୋଲେ ଇନୁ ଗୁଟେ ବାରିକିରି ଇନେ ଆନିକିରି ଏନ୍ତିକି ମିର୍ଚି ଡାଲେ ତ ହେଇଯାଏସି। ଯେନ୍ କାଠକେ ଯେନ୍ ପୁଡ଼େଇ ଦେସନ୍ କିନି, ଆମେ ରୋଷେଇ କଲା ବେଲ୍କେ ଚୁଲ୍ହା ଜାଲସୁଁ, ଆଗ ସମସ୍ତେ ଚୁଲ୍ହା ଜାଲୁଥିଲେ, ତ ଏଟା ଯେନ୍ ଚୁଲ୍ହା ଜଲାସି, ହେ ନିଆଁ ଯାକ ଯେନ୍ ଲିଭି ଯାଏସି, ତାପରେ ଖାର ହେଇଯାଏସି, ସେ ଖାର ଯାକର୍ ହଉଛେ ଇଟା। ଆର୍ ଇ ଖାର ବି ଇନେ ଲାଗ୍ସି। ଭାତ ଯେନ୍ ରାନ୍ଧସୁଁ, ତାର୍ ମଡ଼, ସେ ମଡ଼ ବି ଲାଗ୍ସି ସୂତାରେ। ତ ଆମର୍ ଇନେ ମଡ଼ ନାଇଁ ଦେଲେ ତ ଆମେ ଶାଢ଼ୀ ବୁନି ନାଇଁ ପାରୁଁ, ବୁଝିପାରଲ ନି? ଆର୍ ଇଟା ହଉଛେ ଖାର, ଆର୍ ଇ ଖାର ବି ଇନେ ଲାଗୁଛେ। ଇ ଖାରକେ ଏନ୍ତିକିରି ଇଟା କରିଦେଲେ ହାତେ ଲାଗ୍ଲା, ଟିକେ ଖୁଦଡ଼ିଆ ଲାଗୁଛେ କି, ମାନେ ଖୁଦଡ଼ିଆ ଯେନ୍ ଲାଗୁଛେ, ଇନୁ ସୂତା ଗୁଟେ ବାରିକିରି ଇନେ ଆନିକିରି ଜଏଣ୍ଟ କରବ। ଏନ୍ତି ଗୁଟେ ଗୁଟେ କି ଏନ୍ତିକି ଜଏଣ୍ଟ କଲା ବେଲେ ଇଟା ଏନ୍ତି ଏନ୍ତି କରିକି ମିର୍ଚି ଟାଲା ବେଲ୍କେ ସୁବିଧା ହେସି, ସେଥିର୍ଲାଗି ଇ ଖାରଟା ହେନେ ଲାଗ୍ସି। ତ ଲଟ୍କି ଯାଏସି, ଏନ୍ତି ମିର୍ଚି ଟେଇ ଦେବ କିନି ଖାରରେ, ତ ପୁରା ଲଟ୍କି ଯାଏସି ସୂତାଟା, ବହୁତ ବଢ଼ିଆ ଲାଗ୍ସି। ଆଉ ବହୁତ ବଢ଼ିଆ ବି ହେସି, କାମ୍ ଦେସି। ଦେଖ, ପାନି ଗଲା ଥୁଆ ହେଇଛେ, ପାନି, ଖାର, ସବୁ ଲାଗୁଛେ ଏଠାନେ, ଗେମାସିଂ ବି ଲାଗୁଛେ। ଦେଖ, କାମ୍ ଦେଉଛେ। ସବୁ ଜିନିଷ୍ ଆମର୍ ମଙ୍ଗା ସାରିଲେ କାମ୍ ଦେସି। ଆଉ ବହୁତ ଇ ସବୁ ଯିଏ ନାଇଁ କରିପାରେ, ତାର୍ ଲାଗି ବହୁତ ମୁସ୍କିଲ୍ ଆଏ। ସେ କରୁଥିବେ, ଶାଢ଼ୀ ବୁନୁଥିବେ, କିନ୍ତୁ ଇ ସବୁ ଯଦି ନାଇଁ କରବେ ବୋଲେ ସେମାନେ ସୁବିଧା ଭାବରେ ନାଇଁ କରିପାରନ୍। ତ ଇଟା ସବୁ ଏନ୍ତିକିରି ଲାଗ୍ସି। ଆର୍ ଇଟା ସଇଲେ ଫେର୍ ଆମେ ଇଟା ପଟାରେ ସବୁ ଯାକର୍ ଫେନ୍ ଗୁରାମା, ଗୁଟେ ସପ୍ଟାକେ ଗୁଟେ ପଟା। ତ ଇଟା ଗୁରା ଯାଏସି ଫେର୍ ଇଟା ଫନି ଜୁରା ସଇଲେ। ତ ଇଟା ଫନି ଜୁରା ହେବା। ବର୍ଷା ତ ହଉଥିଲା, ଆମେ ଇଟା ଥିରରେ ନାଇଁ ଉଲିଥିଲୁ କିନି, ସେଥିର୍ଲାଗି ବୁନା ନାଇଁ ହଉଥିଲା। ତ 2-4 ଦିନ୍ ହେଲାନ, ଆମେ ଶାଢ଼ୀ ବୁନା ନାଇଁ ହେବାର୍। ଜୁଡ଼ବାର୍ଟା ଇଟା 2 ଦିନ୍ ଲାଗି ଯାଏସି। ତ ଆମେ ବହୁତ ଦିନ୍ ହେଲାନ ବସିଛୁଁ ଆର୍ ନାଇଁ ହେବାର୍କେ। ଆର୍ ଇଟା ଫନି ଜୁରି ସାରିଲା ପରେ ଆମେ ବୁନାବୁନି ଷ୍ଟାର୍ଟ କରିଦେମା। ଆର୍ ଇଟା କାଲ୍କେ ସନ୍ଧ୍ୟା ଯାକେର୍ ପୁରା ସର୍ବା। ଆର୍ ସରି ସାରିଲା ପରେ ଆମେ ତାକୁ ଫେନ୍ ତନାସରା କର୍ମୁ ଆଉ ପଟାରେ ଗୁରା ଯିବା। ଆଉ ମୁଇଁ ଏବେକା ଚାଲ ରୋଷେଇ କର୍ମି। ଅନ୍ଧାର୍ ହେଇଗଲାନ, ପୁରା 8 ବାଜିଗଲାନ। ମୁଇଁ ନିଏ ରାନ୍ଧବାର୍ ତାଲ୍, ଖାଲି ଆମର୍ ଦାଲି ଆର୍ ଭାତ୍ ହେଇଛେ, ଆଉ କିଛି ନି ହେବାର୍ ତାଲ୍। ଆର୍ ଚାଲ, ମୁଇଁ ଆଉ ଟାଇମ୍ ନାଇଁନ ମୋର୍ ପାଖରେ।